ଯେତେବେଲେ କ୍ଲାସ୍ 12ଥରେ ତାଙ୍କର, କୁଲଦୀପର ଯେତେବେଲେ କ୍ଲାସ୍ 12ଥ ସରିଗଲା, ହଁ। ସେତ୍କି ବେଲେ ଆପଣଙ୍କର କାଣା ଡିସିଜନ ଥିଲା, ଯେହେତୁ ସେ ମେଡିକାଲ କୋଚିଂ କରବାର୍ ଲାଗି ସେ ଚାହୁଁଥିଲେ? ହଁ, ସେ ମେଡିକାଲ କୋଚିଂ କରବାର୍ ଲାଗି ଚାହୁଁଥିଲା, ସେଟା ତ ଆମକେ ପହଲାନୁ ନି କହିଥିଲା କହଁ, ସେ କାଣା। କେତେବେଲେ ଆପଣ ଜାନଲେ ଯେ ସେ ମେଡିକାଲ କୋଚିଂ ସେ ଅନଲାଇନ୍ କରଲା ବେଲେ ଆମେ ଜାନଲୁ। ମୁଇଁ କହୁଥିଲି ପହଲାନୁ, +2 ସରଲା ବାବୁ +3 ଆଡମିସନ୍ କରସନ୍, ଲୋକ୍ କହୁଛନ୍, +3 ଆଡମିସନ୍ କରୁ। ସେ କହେଲା, "ରହ, ଗୁଟେ ବର୍ଷ ପରେ କର୍ମା, ଟିକେ ମୁଇଁ ଦୁସରା ପାଠ ଟିକେ ପଢ଼ବି," କହେଲା। ହେଲେ ଆପଣ ସେତ୍କି ପର୍ଯ୍ୟନ୍ତ, ସେ ସମୟ ପର୍ଯ୍ୟନ୍ତ ନି ଜାଣିଥିଲେ ଯେ ମେଡିକାଲ କୋଚିଂ ଲାଗି, ମାନେ ମେଡିକାଲ ସେ ଡାକ୍ତର ବନବା କି କାଣା? ବନବାର୍ ଲାଗି ସେ ନି ଜାଣିଥିଲେ? ହଁ, ପରେ କହେଲା, 15-20 ଦିନ, ମାସେ ପରେ କହେଲା ସେ। ଆଚ୍ଛା। କହେଲା। ସବସ୍କ୍ରିପସନ ନେଲା ପରେ ନା? ହଁ, ମୁଇଁ ନିଟ୍ ପଢ଼ବି ବାପା, ଆଉ ପଇସା ଏତ୍କି ଟଙ୍କା ଲାଗ୍ବା, ସେନେ ବହି ବୁହା ମଗାମା କହେଲା। ମଗେଇଥିଲା ବି ପହଲା ବର୍ଷ, ପଛର ବର୍ଷ ବି ମଗାଲା। ଆଉ ସେନୁ ସେ ସେନୁ ପଢ଼ଲା ଅନଲାଇନ୍ PWରେ। ଆପଣଙ୍କର କନଫିଡେନ୍ସ ଥିଲା କି ଯେ ସେ ଗାଁରେ ରହିକରି ମୋବାଇଲରେ ଖାଲି ପଢ଼ିକରି, କାହିଁକି ଆପଣଙ୍କର ପାସେ ଲ୍ୟାପଟପ୍ କି କମ୍ପ୍ୟୁଟର ଥିଲା କି ଘରେ? ନାଇଁ, ନାଇଁ, ଖାଲି ମୋବାଇଲ ନ। ଖାଲି ମୋବାଇଲ ଥିଲା? ମୋବାଇଲ। ମୋବାଇଲଟା ଲକଡାଉନରେ ସେଟାକେ କିନବାର୍ ଲାଗି ବାଧ୍ୟ, ମୁଇଁ ତ ନି ଘିନିଥିଲି ନା ମୋବାଇଲ। ହଁ। ଆମେ ମୋବାଇଲ ନି ରଖି, ବଡ଼ ମୋବାଇଲ, ଛୋଟ ମୋବାଇଲ ଗୋଟେ ଥିଲା। ଫାର୍ଷ୍ଟ ଟାଇମ୍ ଲକଡାଉନ ଯେତେବେଲେ ହେଲା, ସେତେବେଲେ ଆପଣ ବଡ଼ ମୋବାଇଲଟା କିନଲେ? କଲେଜ ନୁ ଫୋନ କଲେ। ହଁ। ବୋଇଲେ ଯେନ୍ଟା କି ତାଙ୍କେ ପଢ଼ବାର୍ ଲାଗି ହେଲ୍ପ ପଢ଼ବାର୍ ଲାଗି ହେଲ୍ପ କରଲା। ଆଚ୍ଛା, ବେଲେ ଆପଣଙ୍କର କନଫିଡେନ୍ସ ଥିଲା କି ଯେ ସେ ମୋବାଇଲରେ ହିଁ ଖାଲି ପଢ଼ିକରି, ଅନଲାଇନରେ ପଢ଼ିକରି ସେ ମେଡିକାଲ ଭଳିଆ ବଡ଼ ଏକ୍ଜାମିନେସନକେ ସକ୍ସେସଫୁଲି ପାସ୍ କରିପାରବେ ବୋଲିକରି? ଆମର ତ ପୁରା ବିଶ୍ୱାସ ଆମର ବାବୁର ଉପରେ। ଆମେ ସେ ମୋବାଇଲ ଦେଲେ ବି ସେ ଇଦି ସେଦି ନି ଦେଖେ। ଆମର ଗୁଟେ ପୁରା, ଆମର ସମସ୍ତଙ୍କର ବିଶ୍ୱାସ କଣ, ଆମର ଗୁଟେ ପରିବାରର। ସେ ଆମର ବାବୁ ସେ ମୋବାଇଲ ଦେଲେ ବି ସେ ପାଠ ପଢ଼ବା, ଧ୍ୟାନ ଦେବା ପାଠରେ, ସେ ଯେନ୍ଟା ବି ପଢ଼ବା ଭଲ ପଢ଼ବା କରି ଆମର ଗୁଟେ ବିଶ୍ୱାସ ଥିଲା। ବର୍ତ୍ତମାନ ସମୟରେ ମାନେ କରୋନା ତ ପାର ହେଇଗଲାନ, ବେଲେ ଅନଲାଇନ କୋଚିଂକେ ମାନେ ବେଶୀ ପ୍ରିଫରେନ୍ସ ନି ଦେଇକରି ଅଫଲାଇନ କୋଚିଂକେ ଲୋକ୍ ବେଶୀ ପ୍ରିଫରେନ୍ସ ଦଉଛନ୍, କାହିଁକି କି ଅନଲାଇନରେ ଭାବୁଛନ୍ କି ଡିଷ୍ଟର୍ବାନ୍ସ ହେଇଯିବା। ବେଲେ ଡିଷ୍ଟର୍ବାନ୍ସକେ କେନ୍ତା ସେ ଆପଣ ହ୍ୟାଣ୍ଡେଲ କରୁଥିଲେ? ଆପଣଙ୍କର ସପୋର୍ଟ କେନ୍ତା ରହିଥିଲା ମୋବାଇଲକେ ଦେବାର ପରେ? ନାଇଁ, ଆମର ତ ପୁରା ଆମର ବାବୁର ବିଶ୍ୱାସ ଥିଲା। ସେ ଅନଲାଇନରେ ପାଠ ପଢ଼ିକରି ସେ ଆମେ ତାହାକେ ଦେଖଲୁ କହୁଁ ଯେ ସବୁବେଳେ ଆମେ ଲଗଭଗ ଆସୁଁ ଦେଖୁଁ, ସେ ଡେଲି 10-12 ଘଣ୍ଟା, 15 ଘଣ୍ଟା, 17 ଘଣ୍ଟା ତକ୍ ବି ପଢ଼ୁଥିଲା। ବୋଇଲେ ସେ ଆମେ ଯେତେବେଲେ ଆସୁଁ ଚେକ୍ କରିକି ଆସୁଥିଲୁ ଆମେ ମଝି ମଝିରେ, କାଣା ଦେଖୁଛେ, ଖେଲୁଛେ ନା ପଢ଼ୁଛେ। ଆମେ ସବୁଟା ଚେକ୍ କରିକି ଆସୁଥିଲୁ। ସେ ମୋବାଇଲରେ ମାନେ ସେ ଟିଭି ଦେଖୁଛନ୍ କି ହଁ, କି ଗେମ୍ ଖେଲୁଛେ, କାଣା କରୁଛେ। କି ଆମେ ଅଲଗା କାଇଁ ଜିନିଷର ଭିଡିଓ ଦେଖୁଛନ୍, ସେଟା ମାନେ ଆପଣ ଗାଇଡ୍ କରୁଥିଲେ କି ନି କରୁଥିଲେ? କରୁଥିଲୁ, କରୁଥିଲୁ। ସାଇଡ଼୍ରେ ଆସିକରି ଦେଖୁଁ, ସେ ସାଇଡ଼୍ରେ ଆସିକରି ଆମେ ଦେଖୁଥିଲୁ, ସେ କାଣା ପଢ଼ୁଛେ ନା ଖେଲୁଛେ ନା କାଣା କରୁଛେ। ତାହାକେ ନି, ସେ ନି ଜାନି ଆମେ ଆସୁଥିଲୁଟା, ସେ ଜାନି ନି ପାରୁଥିଲା ଆମେ ଆସୁଥିଲୁ। ମାନେ ଆପଣଙ୍କର ଗାଇଡାନ୍ସ ସବୁବେଲେ ରହୁଥିଲା ଯେ ସବୁବେଲେ ରହୁଥିଲା। ପଢୁଛନ୍ କି ମାନେ ଅଲଗା ପ୍ରକାରର କାମ କରୁଛନ୍ ବୋଲିକରି? ହଁ, ଆମେ ସବୁବେଲେ ତାହାକେ ଚେକ୍ କରୁଥିଲୁ। ବେଲେ ଯେତ୍କି ବେଲେ ଏଟା ତ ତାଙ୍କର ସେକେଣ୍ଡ ଡ୍ରପ୍ ଥିଲା। ହଁ, ସେକେଣ୍ଡ ଥିଲା। 2021ରେ ସେ କ୍ଲାସ୍ 12 ପାସ୍ କଲେ, 22ରେ ଫାର୍ଷ୍ଟ ଏକ୍ଜାମିନେସନ ଦେଲେ, ଆଉ 2023ରେ ବି ଏଟା ତାଙ୍କର ସକ୍ସେସଫୁଲ ହେଲା। ହଁ, ସକ୍ସେସଫୁଲ ହେଲା। ବେଲେ ଆପଣ ଇ ଯେନ୍ 2 ବର୍ଷର ଯେନ୍ ଜର୍ଣ୍ଣି, ବହୁତ ହାର୍ଡ ୱାର୍କର ଯେନ୍ ଜର୍ଣ୍ଣି ଥିଲା, ଆପଣଙ୍କର କେନ୍ତା ମାନେ ରହେଲା ଏ 2 ବର୍ଷର ଜର୍ଣ୍ଣିଟା? କାଏଁ କି ସେ ବିଏସସି ବି ଆଡମିସନ ନି କରି କି କୌଣସି ପ୍ରକାର ଅଲଗା କାମ ମାନେ ଇଏ ନି କରି, ଫ୍ୟାମିଲି ମେମ୍ବରକେ ଛାଡ଼ିକରି ବାକି କେହି ଜାଣିଥିଲେ କି ସେ? ନାଇଁ, ନାଇଁ, ଆମେ ତ ନି ବତେଇ କାହାକେ। ବାଇଚାନ୍ସ କାଏଁ ବତାମୁ, ଯଦି ସେ ପଢ଼ବା, ଯଦି କିଛି ଡିଷ୍ଟର୍ବ ହେଇଗଲା କହନ୍ତ, ନି ବି ପାଇଲା ହେଲେ ଲୋକ୍ ଖରାପ ଭାବେ, ଆମେ କାହାକେ ନି କହି, ଆମର୍ ପରିବାରକେ ବି ନି କହି। ଆମର୍ ଘରେ ମୋର୍ ଦାଦା, ମୋର୍ ବାପା, ମା, ତାହାକେ ବି ନି ଜଣେଇ। ତ ଆମେ କାଏଁ ଜଣାମୁ ଆଉ ପଛେ କଥା ଶୁନମୁ ଆଏ କି ନି? ଆମେ 2 ବର୍ଷ ପଢ଼ବି କହେଲା ସେ, ପହେଲା ବର୍ଷ ସେ ପାଇଯିବାର ଇଚ୍ଛା ଥିଲା ତାର୍। ଇଥି ମିଲିଯିବା ଭାବିଥିଲା, ବାକି କାଁ ହେଲା, ତାର୍ ଟିକେ କମଜୋରି ହେଇଗଲା, ସେ ସକ୍ସେସଫୁଲ୍ ନି କରିପାରଲା ସେତିକେ। ପହେଲା ବର୍ଷ ଥିଲା, ଅନଲାଇନ୍ ଥିଲା, ଆଉ ଏତେ ନି ଜାଣିଥିଲା ନ, ମୋବାଇଲ୍ ବିଷୟ ଟିକେ ବି ଏତେ ଧ୍ୟାନ ନି। ବେଲେ ନିଟ୍ ପାଇଲା ପରେ ଆପଣଙ୍କର ଫ୍ୟାମିଲି ମେମ୍ବର ଥି କିମ୍ବା ଆପଣଙ୍କର ରିଲେଟିଭରେ କାଣା ଆପଣକେ ରିଆକ୍ସନ ହଉଛେ, ଆପଣକେ କେନ୍ତା ଫିଲ୍ ହଉଛେ ଯେ ସେ ଡକ୍ଟର ହେବାର ଲାଗି ଯାଉଛନ୍? ଆମେ ବହୁତ ଖୁସ୍, ଆଉ ଆମର୍ ଗାଁର ବି ସମସ୍ତେ ଖୁସ୍। ଆପଣଙ୍କର ଆମର୍ ରିଲେଟିଭ ଲୋକ୍ ବି ବହୁତ ଖୁସ୍। ଆମର ସମାଜର ଲୋକମାନେ ବି ତାଙ୍କେ ୱେଲକମ୍ କରି ହଁ, ଶୁଭେଚ୍ଛା ଜଣାଉଛନ୍। ଶୁଭେଚ୍ଛା ବି ଜଣାଉଛନ୍। ଶୁଭେଚ୍ଛା ଜଣାଉଛନ୍। ଜଣାଉଛନ୍, ଜଣାଉଛନ୍। ବେଲେ ଆପଣଙ୍କର ସେ ନିଟ୍ ପାଇବାର ଆଘେନୁ ଆଉ ନିଟ୍ ପାଇବାର ପରେ କିଛି ଡିଫରେନ୍ସ ଆପଣକେ ଲାଗୁଛେ କି ନି ଲାଗବାର? ନାଇଁ ଲାଗୁଛେ। କିଛି ମାନେ ଆମେ ପହେଲା ତ ଦେଖୁନ୍। ଷ୍ଟୁଡେଣ୍ଟ ମାନେ କିଛି ଆଚିଭ୍, କିଛି ଜିନିଷ ପାଇଛେ ବୋଲି ଲାଗୁଛେ କି ନି ଲାଗବାର? ଲାଗୁଛେ, ଲାଗୁଛେ। ପହେଲା ଆମେ ଟିକେ ସେ ରିଜଲ୍ଟ ବାହାରବାର ତକ୍ କହୁଁ, ଆମେ ଟିକେ ଡାଉଟ୍ ଥିଲୁ, ବାଇଚାନ୍ସ ପାଇବା ନି ପାଇବା, କେନ୍ତା ଲୋକ୍ ହସି ଦେବେ, ନାଇଁ ହେଲେ କେହି ତ ନି ଜାନି, ଆମକେ ନିଜେ ଖରାପ ଲାଗ୍ବା କି ନି? ହଁ। ଆମକେ ନିଜକେ ତ ଖରାପ ଲାଗ୍ବା ନା, ସେ ନି ପାଇବା ବୋଲେ ତାର୍ ମନ୍ ଦୁଃଖ ହେଇଯିବା। ଆମେ ଛୁଆକେ କହୁଁ, ଆମର୍ ବାବୁକେ ଯେ, ତୁଇ ବିଲକୁଲ ମନ୍ ଦୁଃଖ ନି କରବୁ। ଗଲା ଥର କହେଲୁ, ତୁଇ କାଁ ହେଲା? ଗାଲି ଫାଲି ଲାଗୁଥିଲେ କି ଯେତେବେଲେ ଫାର୍ଷ୍ଟ ଡ୍ରପରେ ନି ହେଲା ତାଙ୍କର? ନାଇଁ, ଗାଲି ନି ଲାଗି, ଗାଲି, ଟେନସନ୍ ନି ହେଇ। ଆପଣ କୌଣସି ପ୍ରକାର ପ୍ରେସର ଦେଲେ କି ନାଇଁ ଦେଇ ଆପଣଙ୍କ ଷ୍ଟୁଡେଣ୍ଟକେ? ପ୍ରେସର ଦେଲେ ଆଉ ଥରେ କେନ୍ତା ପଢ଼ବା ଆଜ୍ଞା? ଆମେ ଯଦି ପ୍ରେସର ଦେମୁ, ତାର୍ ମୁଣ୍ଡେ ଇଦି ସିଦି ହେବା କେନ୍ତା, ତାର୍ ମାଇଣ୍ଡ ଠିକ୍ ନି ରହେ। ଆମେ କହେଲୁ, ଠିକ୍ ଅଛେ, ତୁଇ ଚିନ୍ତା ନି କର, ଆଉ ଥରେ ପଢ଼। ସେ ନାହେଲେ ଆଉ ଲୋକ୍ ବି କହେଲେ, ତାର୍ ମାମୁଁ ବି କହେଲେ ଯେ ତୁମେ, ଆମର୍ ବାପା ମା ବି କହେଲେ, ପଇସା ନି ହେବାର୍ ହେଲେ ବି ନେଇଯା, +3 କେନେ ଗୁଟେ କରା। ଛୁଆମାନେ ସଭେ ପଢୁଛନ୍, କାଁଜେ ଘରେ ବସି ରହେବା, ଭଲ୍ ପାଠ୍ ପଢୁଛେ ଆଉ କହେଲେ ନି ବଏଲେ ଆମର୍ ବାବୁ କହେଲା, ନାଇଁ, ଆଉ ଗୁଟେ ବର୍ଷ କରବି କହେଲା। ହେଲେ ଆମେ ତାହାକେ, ତୁଇ ପଢ଼ ବାବୁ, ଆଉ ଥରେ ପଢ଼, ଆଉ ଥରେ, ଆର ଥରକେ ଯେନ୍ତା ହେଲେ ବି ତୋର୍ ହେଇଯିବା ରେଡ଼ି। ମାନେ କି ମେଣ୍ଟାଲି ଡିଷ୍ଟର୍ବ କୌଣସି ପ୍ରକାରର ଆପଣ ନି କରି ନା? ନାଇଁ, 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 ତାହାକେ ନାଇଁ ଦେଇ। ଆମର୍ ସଙ୍ଗେ କୁଲଦୀପ ମେହେରଙ୍କର ତାଙ୍କର ମା ବି ଅଛନ୍। ଆପଣକେ ବହୁତ ବହୁତ ସ୍ୱାଗତ। ଆଉ ଆପଣଙ୍କର ଷ୍ଟୁଡେଣ୍ଟ, ଆପଣଙ୍କର ପୁଅ ଯେନ୍ ମେଡିକାଲ କ୍ରେକ୍ କରିଛନ୍, ଆପଣକେ କେନ୍ତା ଲାଗୁଛେ? ଭଲ୍ ଲାଗୁଛେ, ବହୁତ ଭଲ୍ ଲାଗୁଛେ। ମୋର୍ ପୁଅ ପଢ଼ିକିରି ପାଇଛେ ଯେ ବହୁତ ଖୁସ୍ ବି ଲାଗୁଛେ ମତେ। ଆପଣଙ୍କର ପୁଅ ମେଡିକାଲ ପାଇ ସାରିଲା ପରେ ଫ୍ୟାମିଲି ମେମ୍ବର କିମ୍ବା ଆପଣଙ୍କର ଭାଇ ଭଉଣୀ କିମ୍ବା ଆପଣଙ୍କର ଫ୍ୟାମିଲିରେ ଆପଣଙ୍କର କେନ୍ତା ରେସ୍ପନ୍ସ, କାଣା କହୁଛନ୍ ସେମାନେ? ମୋର୍ ମା ବାପା, ମୋର୍ ଭାଇ ଦେଇ, ମୋର୍ ବହେନ୍ ଯାହା କିଛି ଅଛନ୍ ସଭେ ବହୁତ ଖୁସ୍ ହଉଛନ୍। ଆଉ ଆମର୍ ବନ୍ଧୁବାସ୍ ଲୋକବାକ୍ ବି, ଆମର୍ ସମାଜ୍ ବି ସମସ୍ତେ ଖୁସ୍ ଅଛନ୍। ଆଉ ଆମର୍ ଗାଁନେ ବି ସଭେ ଯେତେ ଜଣ ଶୁନିଛନ୍ ବି ସମସ୍ତେ ଖୁସ୍ ଅଛନ୍। ଆପଣ ସେ ଯେତେବେଲେ ସାନ୍ ଥିଲେ କେନ୍ତା ଗାଇଡେନ୍ସ କରୁଥିଲେ, କେନ୍ ପ୍ରକାରର ଆପଣ ମାନେ ଷ୍ଟ୍ରିକ୍ଟ ରୁଲ୍ ଫଲୋ କରୁଥିଲେ, ସେ କେନ୍ତା ଆପଣ ଗାଇଡ୍ କରୁଥିଲେ? ମୁଇଁ ତ ତାହାକେ ପଢ଼ବାର୍ ଲାଗି ଗାଇଡ୍ କରୁଥିଲି, ତାହାକେ ଆଦି ସବୁବେଲେ ବୁଝଉଥିଲି, ଭଲ୍ ପଢ଼ବାର୍ ଲାଗି ତାହାକେ କହୁଥିଲି, ଆଉ ଖେଲକୁଦ ଫେର୍ କରୁଥାଏ ଆଉ ସମୟ ସମୟ ଥି ପଢ଼ୁଥାଏ। ତାହାକେ ବଦମାସି ଅଇକେ ହେନ୍ତା ବେଶୀ ନି ଦଉଥାଇ। ଦୁଇ ଭାଇ ଯେତେବେଲେ ଖେଚଡ଼୍ ବି ହନ୍, ଖେଚଡ଼୍ ହେଲେ ସବୁବେଲେ ମୁଇଁ ସମାଧାନ କରୁଥାଏଁ। ଆଉ ଡିଷ୍ଟର୍ବ କରିକେ ବି ନି ଦଉଥାଇ ତାହାକେ। ଆଉ ସେ ପଢ଼ବାର୍କେ ବି ବହୁତ ଇଚ୍ଛା କରୁଥାଏ ଆମର୍ ବାବୁ, ଆଉ ପଢ଼ିଛେ ବି ଭଲ୍, ଆଉ ପରିଶ୍ରମ ବି କରିଛେ, ଆଉ ପଢ଼ବା ବି, ଆଉ ଉପରକେ ଯିବାର୍ ଲାଗି ବି ମୋର୍ ଆଶା ଅଛି। ମୁଇଁ ଛୋଟ୍ ବେଲୁ ତାହାକେ ଜାନିଛେଁ, ତାର୍ ପଢ଼ବାର୍ ଗୁଟେ ବହୁତ ଧ୍ୟାନ ଥିଲା। ଯେତେବେଲେ ଆପଣ ମୋବାଇଲକେ ଧରେଇଦେଲେ ଆଉ ମାନେ ଆପଣଙ୍କର ବିଶ୍ୱାସ ଥିଲା ଯେ ସେ ମାନେ ଆପଣଙ୍କର ପୁଅ କୌଣସି ପ୍ରକାରର ମାନେ ମୋବାଇଲ ପାଠ ନି ପଢ଼ିକରି ଅଲଗା କାମ କରବେ କି କିଛି ମାନେ ଡିଷ୍ଟର୍ବାନ୍ସ ହେବେ, ମାନେ ଆପଣଙ୍କର ରାସ୍ତା ଯେନ୍ ତାଙ୍କର ଅଛେ, ସେନୁ ଭଟକି ଯିବେ ବୋଲିକରି ଆପଣ ନି ଭାବିକରି ମାନେ ମୋବାଇଲ ଦେଲେ, ଆପଣଙ୍କର ଏତ୍କି ବିଶ୍ୱାସ କେନ୍ତା, ମାନେ କେନ୍ ଜିନିଷକେ ଦେଖିକରି ଆପଣଙ୍କର ହେଲା? ମାନେ ମୁଲୁ ତାର୍ ପଢ଼ବାର୍ ଧ୍ୟାନ ଥିଲା ବୋଲି ମୋର୍ ବିଶ୍ୱାସ ଥିଲା। ଆଉ ତାହାକେ ମୁଇଁ ସବୁବେଲେ ଚେକ୍ କରେଁ, କା'ଡ଼େ ଦେଖୁଛେ, କେନ୍ତା କରୁଛେ, କେନ୍ତା ପଢ଼ୁଛେ, ମାନେ ଆସିକରି ଥର୍କେ ଥର୍ ଦେଖୁଥାଏଁ ଆଉ ଚେକ୍ କରୁଥାଏଁ ମୁଇଁ। ବେଲେ ସେ ପଢ଼ବାର୍ରେ ଦେଖେ, ଆଉ ପଢ଼ବାର୍ଟା ହିଁ କରିକରି ଦେଖୁଥାଏ। ଫିର୍ ମୁଇଁ ରନ୍ଧାବଢ଼ା କରିକରି ମଧ୍ୟ ଫିର୍ ତାହାକେ ଗାଇଡ୍ କରୁଥାଏଁ। ଆଉ ସେ ହେନ୍ତା କରିକରି ସେ ପଢ଼ୁଥାଏ। ବେଲେ ମୁଇଁ ସେ ବି ଭାବେଁ କି ମୋର୍ ପୁଅ ତ ଠିକ୍ ହିସାବରେ ପଢ଼ୁଛେ। ଚେକ୍ କଲା ପରେ ଭାବେଁ ଯେ ଠିକ୍ ପଢ଼ୁଛେ, ହେଲେ ମୁଇଁ ଆଉ ହେନ୍ତା ଗାଇଡ୍ କରିକେ ବି ମତେ ଟିକେ ଭଲ୍ ନି ଲାଗେ। ପୁଅଟା ଭଲ୍ ପଢ଼ୁଥିବା ଆଉ ଗାଇଡ୍ କରିକେ ବି ଭଲ୍ ନି ଲାଗେ। ହେଲେ ହେନ୍ତା ତାହାକେ ଡିଷ୍ଟର୍ବ ହେବା କହିକରି ମୁଇଁ ହେନ୍ତା ବେଶୀ ବି ନି ଆସୁଥାଇ ତାର୍ ଠାନ୍କେ। କଥା ଲାଗବି, ଡିଷ୍ଟର୍ବ କରବି ବେଲେ ତାର୍ ଡିଷ୍ଟର୍ବ ହେବା, ସମୟ ନଷ୍ଟ ହେବା କହିକରି ମୁଇଁ ସେଟା ଭାବେଁ, ଆଉ ହେନ୍ତା ବେଶୀ ନି ଆଉଥାଇ। ଇ 2 ବର୍ଷ ଥି ଯେତେବେଲେ ପଢ଼ା ମାନେ କରଲେ, ସେତେବେଲେ ଆପଣଙ୍କର ଫ୍ୟାମିଲି ରିଲେଟିଭରେ ବି ଅନେକ ପ୍ରକାରର ବାହାଘର କିମ୍ବା କାହାର ବାର୍ଥଡେ କିମ୍ବା ଅନେକ ପ୍ରକାରର ସେଲିବ୍ରେସନ ଥିବା ବେଲେ ସେ ସମୟରେ ଆପଣଙ୍କର ପୁଅଙ୍କେ ଯିଏ କାଜି ଦଉଥିଲେ କି ନି ଦଉଥିଲେ, କେନ୍ତା ଆପଣଙ୍କର ବ୍ୟବହାର ଥିଲା ସେ ସମୟରେ? ନି ଯିବାର୍ ଲାଗି ତ କହୁଥିନୁ ଯେ ସେ ମୁଇଁ ନି ଯାଏଁ କହେ ବେଲେ, ନି ଯାଏଁ କହେ ବେଲେ ତାହାକେ ନି ଯାଉ ବେଲେ ଥା ବେଟା କହେଁ, ଆଉ ମୁଇଁ ତାର୍ ଲାଗି ରନ୍ଧାବଢ଼ା କରିକି ସବୁ ରେଡି କରିକି ରଖିଦେଇଥାଏଁ, ଆଉ ମୁଇଁ ଯାଏଁ। ଆଉ କହନ୍ ବନ୍ଧୁବାସ୍ ବି କାଁଜେ ନି ଆସ୍ବାର୍ କହିକିରି କହନ୍ ବେଲେ ନି, ତାର୍ ହେନ୍ତା କାମ୍ ଅଛେ, ନି ଆସ୍ବାର୍ କହିକିରି ମୁଇଁ ତାହାକେ ସେଗୁରାକେ ବନ୍ଧୁବାସ୍କେ କହେଁ ଆଉ ବୁଝେଁ କହ। ଯେତେବେଲେ ଆପଣଙ୍କର ଗେଷ୍ଟ ମାନେ ରିଶ୍ତେଦାର ଗେଷ୍ଟ ଯିଏ ବି ଅଛନ୍, ଘରକେ ଆସନ୍ ବନ୍ଧୁବାନ୍ଧବ, ହେଲେ ତାଙ୍କର ପଢ଼ାକେ ଡିଷ୍ଟର୍ବ ନି ହେବା ବୋଲିକରି ଆପଣ କାଣା କରୁଥିଲେ? ମାନେ କିଛି କରୁଥିଲେ, କିଛି ମାନେ ସାକ୍ରିଫାଇସ୍ କାଣା ଥିଲା ଆପଣଙ୍କର? ଆସନ୍ ଯେ ବେଶୀ କଥା ନି ଲାଗ, ଇଦି ଆସ କଥା ଲାଗ୍ମା କହେଁ, ଆଉ ତାହାକୁ ଡାକିକରି ନେଇଯାଏଁ, ଆଉ ସିଆଡ଼େ ତାହାକର୍ ସାଙ୍ଗେ କଥାବାର୍ତ୍ତା ଲାଗେ, ସେ ଟିକେ କାଏଁଟା ଦେଖୁଛେ ତାର୍ ଅନଲାଇନ୍ ଥିକେ କହିକରି ମୁଇଁ ତାହାକୁ କହେଁ ବେଲେ ସେ ଗିରା ଯାଇକରି ସେ ମୋର୍ ଠାନେ ନ କଥାବାର୍ତ୍ତା ଲାଗିକରି ତାହାକୁ ବୁଝେଇ ଦିଏଁ ବେଲେ ହଁ କହନ୍, ଆଉ ସେ କଥାବାର୍ତ୍ତା ଲାଗିକରି ନ ସେ ଗିରା ଯନ୍। ଏଖେନ୍ ବି ବହୁତ ପ୍ୟାରେଣ୍ଟସ୍ ଅଛନ୍ ଯେନ୍ ମାନେ ଦେଖସନ୍ କି ସେମାନେ ଚାହେସନ୍ କି ତାଙ୍କର ପୁଅ ଝିଅ ମାନେ ବି ଆପଣଙ୍କର ପୁଅ ଭଲିଆ ମେଡିକାଲ ପାଉନ୍ କିମ୍ବା ସକ୍ସେସଫୁଲ ହଉନ୍, ଯେନ୍ ମାନେ କି ଭିଲେଜରେ ରହିବେ, ଅନଲାଇନ ପଢିକରି। ବେଲେ ଆପଣଙ୍କର କାଣା ମେସେଜ ଏ ସେ ବାପା ମା'କେ, ଯେନ୍ ବାପା ମା ଗରିବ ତ ଆଉ ସେମାନେ ବି ଚାହୁଁଛନ୍ ଯେ ତାଙ୍କର ପୁଅ ଝିଅ ମାନେ ସକ୍ସେସଫୁଲ ହେବେ, ତାଙ୍କେ ବାପା ମା'କେ ଆପଣ କେନ୍ତା କହେବେ ଯେ ସେମାନେ କେନ୍ତା ଆପଣଙ୍କର ଭଲିଆ ପୁଅକେ ଝିଅକେ କେନ୍ତା ମାନେ ସେମାନେ ଗାଇଡ କରବେ? ଆପଣଙ୍କ ମେସେଜ ତାଙ୍କ ମାନେ ବାପା ମା'କେ କାଣା, ପ୍ୟାରେଣ୍ଟସ୍‌କେ କାଣା ଆପଣଙ୍କର ମେସେଜ? ବାପା ମା ମାନେ ନିଜର୍ ପୁଅ ଉପରେ ସବୁବେଲେ ସତର୍କ ଖିଆଲ ରଖବାର୍ କଥା, ଗାଇଡ୍ ରଖବାର୍ କଥା। ଆଉ ସମସ୍ତେ ମା ବାପା ମାନେ ଯାହାର ଅଛନ୍, ଭଲ୍ ପଢୁଛନ୍ ଷ୍ଟୁଡେଣ୍ଟ ମାନେ, ତାହାକୁ ଟିକେ ଭଲ୍ ଭାବେ ମାଇଣ୍ଡରେ ତାହାକୁ ଯେନ୍ତା କି ଫ୍ରି ରହେବେ, ସେ ଭଲିଆ ତାହାକୁ କରବାର୍ କଥା। ବହୁତ ହିସାବର୍ ବୁଝେଇ ବୁଝା କରି ତାକର୍ ମାଇଣ୍ଡକେ ଫ୍ରି ରଖବାର୍ କଥା। ଆଉ ବନ୍ଧୁବାସ୍ ଆଇଲେ ବି ହେତେ ତାକର୍ ପାସ୍କେ ଯାଇକି ନି ଦେବାର୍ କଥା। ଆଉ ସବକିରି ପୁଅ ଝିମାନେ ହେନ୍ତା ପଢ଼ିକିରି ଭଲ୍ ହଉନ୍ ଆଉ ଏନ୍ତା ଡାକ୍ତରୀ ପଢ଼ିକିରି ମଣିଷ ହଉନ୍ ବୋଲି ମୋର୍ ଗୁଟେ ଆଶା। ଆଉ ଗୁଟେ ଫାଇନାଲ କ୍ୱେଶ୍ଚନ ଯେ ଯେନ୍ତା କି ଏଖେନ୍ ଡକ୍ଟର ହେଇଗଲେ, ବେଲେ ସେ ଆପଣଙ୍କର ଗାଁରେ ଆସିକରି ମାନେ ସେବା କରୁ ବୋଲିକରି ମାନେ ଚାହୁଁଛନ୍ କି କେନ୍ତା, ମାନେ ସେ ଆପଣଙ୍କର ପୁଅକେ ସେ ଡକ୍ଟର ବନି ସାରିଲା ପରେ କାଣା ମାନେ ଭାବୁଛନ୍, କେନ୍ତା ସେ ସେବା କରବେ, କାଣା ଆପଣଙ୍କର ମେସେଜ ଏ? ସେ ଲୋକମାନଙ୍କର୍ ସେବା କରବାର୍ ଲାଗି ତ ସେ ଡକ୍ଟର ହେବାର୍ ଲାଗି ସେ ଚାହିଁଛେ। ଆମେ ମା ବାପା ବି ତାହାକେ ଚାହିଁଛୁଁ। ହେଲେ ଲୋକମାନଙ୍କର୍ ସେବା କରୁ ଆଉ ଭଲ ମଣିଷ ହେଇକିରି ଲୋକମାନେ ବି ତାହାକୁ ଭଲ୍ କହୁନ୍, ମୋର୍ ପୁଅକେ, ସେଟା ମୋର୍ ଇଚ୍ଛା। ବହୁତ ବହୁତ ଧନ୍ୟବାଦ ଆପଣଙ୍କୁ, ବହୁତ ବହୁତ ଧନ୍ୟବାଦ। କୁଲଦୀପ ବାବୁ, ତମେ ଏଖେନ୍ ମେଡିକାଲରେ ସକ୍ସେସ୍ ହେଇଛ, ଏଖେନ୍ କେନ୍ତା ସେଲିବ୍ରେଟ କରବ ତମର ସକ୍ସେସ୍‌କେ? ସେଥିର୍ ଲାଗି ମୁଇଁ ତ ଆଉ ଆଗଦି MBBS କରବି ଭଲ୍ କରି, ଆଉ ତାରପରେ ଭଲ୍ କରି ଡକ୍ଟର ବନବି। MBBS ପରେ ବି ଆହୁରି ପଢ଼ି ଲାଗ୍ସି, PG କରବାର୍ ଲାଗି ପଡ଼ବା, ବେଲେ PG କରବାର୍ ଲାଗି ଚାହୁଁଛନ୍ କି କେନ୍ତା? ହଁ, PG ତ କରବାର୍ ଲାଗି ପଡ଼ବା, ଟିକେ ସ୍ପେସିଆଲ ବି ହେବାର୍ ଲାଗି ପଡ଼ବା। ସ୍ପେଶାଲିଟି। ହଁ। ସ୍ପେଶାଲିଷ୍ଟ ବନବାର୍ ଲାଗି। ହେଲେ କେନ୍ ଡିପାର୍ଟମେଣ୍ଟ ଥି ଆପଣ ଚାହୁଁଛନ୍ ଯେ ମାନେ କେନ୍ ଥି ମାନେ ସ୍ପେଶାଲିଷ୍ଟ କରବେ? ବ୍ରେନ୍ ଥି, ମାନେ ସର୍ଜରୀ ଥି କିମ୍ବା ଅଲଗା କାଏଁ ଥି ଚାହୁଁଛନ୍ କି କେନ୍ତା? ମୋର୍ ତ ଇଚ୍ଛା ସର୍ଜରୀରେ ଯିବାର୍ ଅଛେ। ସର୍ଜରୀ ଥି? ହଁ। ବେଲେ ସେ ଷ୍ଟୁଡେଣ୍ଟ ମାନକେ କାଣା କହେବ, ଯେନ୍ ମାନେ କି ଏଖେନ୍ ପ୍ରିପାରେସନ୍ କରୁଛନ୍ ଆଉ ଗାଁ ଥି ରହୁଛନ୍ ଆଉ ଯେନ୍ ମାନଙ୍କର ପାସେ କୌଣସି ପ୍ରକାର ଫିଜିକାଲ ସୁବିଧା ନିନ, ଆଉ ସେମାନେ ତମର ଭଲିଆ ଯଦି ପ୍ରିପାରେସନ୍ କରକେ ଯଦି ଚାହେଁବେ, ହେଲେ ସେମାନେ ମାନେ କେନ୍ତା କଲେ ତମର ଭଲିଆ ପଢ଼ିକରି କରି ସକ୍ସେସ୍ ହେଇପାରବେ? ସବୁନୁ ପହଲା ତ ତାଙ୍କର୍ ମନେ ଇଚ୍ଛା ଥିବାର୍ କଥା ସେଟା କରବାର୍ ଲାଗି, ଆଉ ସେମାନେ ତାଙ୍କର୍ ମା ବାପା ବି ସପୋର୍ଟ କରବାର୍ କଥା କି ତାଙ୍କର୍ ମା ବାପା ଏନ୍ତା ନି କହେବାର୍ କଥା କି ସେମାନେ ତୁଇ ଇଟା ନି କର୍, ଆଉ ମାନେ ଜବରଦସ୍ତ ଅଲଗାଟା କେହେନିଟା ନି କରବାର୍ କଥା, ଆଉ ସେ ତାର୍ ବି ଇଚ୍ଛା ଥିବାର୍ କଥା, ଆଉ ସେ କରିପାରବା ନିଜର୍ ହିସାବ୍ ଥି, ଅନଲାଇନ୍ ଡାଉଟ୍ ବି କ୍ଲିୟର୍ କରିପାରବା। ଖାଲି ନିଜର୍ ଉପରେ ଇଚ୍ଛା ଥିବାର୍ କଥା, ତାର୍ ଦୃଢ଼ ବିଶ୍ୱାସ ଥିବାର୍ କଥା, ଆଉ ହେଇଯିବା ତାର୍। ଇ 2 ବର୍ଷ ଥି ଯେନ୍ ଜର୍ଣ୍ଣି ଥି ଆପଣକେ କାଣା ଲାଗୁଛେ, କାଣା ଡିଷ୍ଟର୍ବ, ମାନେ ଡିଷ୍ଟର୍ବ କିଛି ଥିଲା କି, କାଣା କେନ୍ ଫ୍ୟାକ୍ଟର ଡିଷ୍ଟର୍ବ କେହି କରିଥିଲେ କି ନି କରିଥି? ଡିଷ୍ଟର୍ବ ତ ବହୁତ ଆସୁଥିଲା, ଲେକିନ୍ ମୁଇଁ ସେଟାକେ ମୁଇଁ ନି ଭାବୁଥିଲି, ଖାଲି ପଢ଼ାଟା ଭାବୁଥିଲି, ଆଉ ସେ ଡିଷ୍ଟର୍ବଟା ମୁଇଁ ଭୁଲି ଯାଉଥିଲି। ପଢ଼ା। ଡିଷ୍ଟର୍ବକେ ହ୍ୟାଣ୍ଡେଲ କରବାର୍ ଲାଗି କାଣା କରବାର୍ କଥା ଆପଣଙ୍କର ହିସାବ୍ ଥି? ଡିଷ୍ଟର୍ବ ଆସ୍ଲେ ସେଟାକେ ମାଇଣ୍ଡରେ ନେବାର୍ କଥା ନୁହେଁ ବିଲକୁଲ୍ ବି, କାଏଁଯେ ସେ ଡିଷ୍ଟର୍ବଟା ପଲେଇ ହିଁ ଯିବା। ହେନ୍ତା କେତେ ବେଲ୍ ରହେବା? ଦିନେ 2 ଦିନ ଛାଡ଼ିକିରି କେତେ ବି ରହେବା, ଆଉ ସେଟାକେ ଭୁଲି ହିଁ ଯିବାର୍ କଥା, ଆଉ ପଢ଼ବାର୍ ଉପରେ ଫୋକସ୍ କରବାର୍ କଥା। ମେଡିକାଲ ଏକ୍ଜାମିନେସନରେ ବର୍ତ୍ତମାନ ଏମ୍ସରେ ଯେକେ ଚାହୁଁଛ, ଏମ୍ସ କଲେଜ ପ୍ରତି ଆପଣଙ୍କର କାଣା? ଏମ୍ସଟା ଗୁଟେ ସେଣ୍ଟ୍ରାଲ ଇନଷ୍ଟିଚ୍ୟୁଟ୍ ଏ, ସେନେ ଫେସିଲିଟି ବି ଭଲ୍ ଥିବା, ସେନେ ବହୁତ କିଛି ଭଲ୍ ଥିବା, ଆଉ ସେଥିର୍ଲାଗି ତ ମୁଇଁ ଏତ୍କି ପରିଶ୍ରମ କରିଛେଁ ଏମ୍ସ ନେ ଯିବାର୍ ଲାଗି, ଆଉ ସେଥିର୍ଲାଗି ମୁଇଁ ସେନେ ଇଏ କରବି। ଯେନ୍ତା କି ମେଡିକାଲ ଏକ୍ଜାମିନେସନରେ ଏମ୍ସଟା ଟପ୍ ଏକ୍ଜାମିନେସନ, ମାନେ ଟପ୍ କଲେଜ ଧରାଯିସି। ଆଉ ଆମର୍ ଓଡ଼ିଶାରେ ଖାଲି ଭୁବନେଶ୍ୱର ଏମ୍ସ ହିଁ ଅଛେ, ବେଲେ ଭୁବନେଶ୍ୱର ଏମ୍ସକେ ଆପଣ ଯିବାର୍ ଲାଗି ଚାହୁଁଛନ୍ କି କେନ୍ତା? ଭୁବନେଶ୍ୱର ଏମ୍ସ ତ 3 ନମ୍ବର ଥି ଆଏସି, ତ ସେନେ କଟ୍ ଅଫ୍ ବି ଅତକା ଯିସି, ତ ଏତ୍କି ଥି ମୋର୍ ହିସାବ୍ ଥି ନି ହେଇପାରେ, ତ ଅଲଗା ଏମ୍ସ ନେକେ ଯିବି। तो ये थे हमारे कुलदीप जी और उनका सक्सेस स्टोरी। तो once again, many many congratulations, Kuldeep, and enjoy your success. Thank you so much.